ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଜୁହାର। ଆଉ ଦାଦାଙ୍କର ଫାଇନାଲି ମ୍ୟାରେଜଟା ଫିକ୍ସ ହେଇଯାଇଛେ ଆଉ ଏପ୍ରିଲ ମାସ 30 ତାରିଖରେ ଅଛେ। ତ ଆମେ ଏଇଟା ଫ୍ୟାମିଲି ଲାଗି, ପୁରା ଏଣ୍ଟାୟାର ଫ୍ୟାମିଲି ଲାଗି ବୋଲିକିନା ଆମେ ଏଇଟା ସପିଂ କରି ଯାଉଛୁ, ମ୍ୟାରେଜ ସପିଂ। ତ ଆପଣମାନକେ ଦେଖାମି ଚାଲନ୍। ଆଉ ଆମେ ରାୟଗଡ଼ା ଯିମୁ। ତ ଏଇଟା ଆମେ ପହଞ୍ଚି ଯାଇଥିନୁ ଜେକେ ମାର୍କେଟ, ଦେଖନ୍। ଆଉ ଆମେ ତ ଜେକେରେ ମାର୍କେଟ ସପିଂ ନାଇଁ କରୁ, ତ ରାୟଗଡ଼ାରେ ହିଁ କରମୁ। ଦେଖନ୍, ସୁନ୍ଦର ଦିଶୁଛେ ମନ୍ଦିରଟା, ଆଉ ଆଜି ହିଁ ଓପନିଂ ହଉଛେ। ଆଉ ଏଇଟା ଆମେ ପଲେଇ ଆସିଥିନୁ ଆକୃତି, ରାୟଗଡ଼ାରେ ଅଛେ ଯେନ୍ଟା। ତ ଏଇଟା ଦେଖନ୍, ସେନ ଦେଖି ଦୁଖା କରି ପଲେଇ ଆସିଛୁ। ଆଉ ଏଇଟା ଥିଲା ଦେଖନ୍ ଟ୍ରେନ୍ କୋଚ୍ ରେଷ୍ଟୁରାଣ୍ଟ, ବହୁତ ସୁନ୍ଦର ହେଇଛେ ଆଉ ବହୁତ ଭଲ୍ ବି ଲାଗ୍ସି ଖାଇବାକେ ବି, ଆଉ ବହୁତ ଭଲ୍ କିନା ବନାସନ୍ ବି। ଆଉ ଏଇଟା ଯେନ୍ଟା ରାୟଗଡ଼ା ଷ୍ଟେସନରେ ଅଛେ। ତ ଆମେ ଫାଇନାଲି ଏଇଟା ପହଞ୍ଚି ଯାଇଥିନୁ ଭି ବଜାର, ଯେନ୍ଟା କି ଆମ ରାୟଗଡ଼ାରେ ଅଛେ। ତ ଦାଦାଙ୍କର ଲାଗି ସପିଂ କରବାର ଥିଲା, ତ ଆମର୍ ଗାଡ଼ି, ଆମର୍ କାର୍ ପାର୍କ କରବାର୍ ଲାଗି ବୋଲି ଏଇଟା ପାର୍କିଂ ଏରିଆ ଆସିଥିନୁ। ଆଉ ଦେଖନ୍, ଏନ୍ତା କିଛି ଅଛେ, ଆପଣମାନକେ ଦେଖାମି, ଯେନ୍ଟା କି ପାର୍କିଂ ଏରିଆ। ଆଉ ଏଇଟା ଥିଲା ଆମର୍ ଟିଙ୍ଗ୍ରି, ମାନେ ସମସ୍ତେ ଆସିଥିଲେ। ଦେଖନ୍, ମୁଇଁ ଦେଖଉଛେ ଆପଣମାନକେ, ଭି ବଜାର ବାଲେ ବହୁତ ବଢ଼ିଆ ଫ୍ୟାସିଲିଟି କରିଛନ୍ କାର୍ ପାର୍କିଂର ଲାଗି। ତ ଦେଖନ୍, ଏଇଟା ଆମେ ପଲେଇ ଆସିଥିନୁ ସପିଂ କରବାର୍ ଲାଗି ମଲ୍କେ। ତ ବହୁତ ଭେରାଇଟି ଭେରାଇଟି ଆଇଟମ୍ସ ଗୁଡ଼ାକ ଅଛେ, ଆଭେଲେବଲ୍ ଅଛେ। ଆଉ ଦେଖନ୍, ଏଇଟା ଆମର୍ ଫ୍ୟାମିଲି, ଆମର୍ ଭାଇ ବହେନ୍ ମାନେ ସମସ୍ତେ ଏଇଟା ଫାର୍ଷ୍ଟ ବ୍ଲେଜର୍ ଚଏସ୍ କରୁଛନ୍। ଆଉ ଦେଖନ୍, ଆଉ ବି ଡ୍ରେସ୍ ମାନେ ବହୁତ ଆଭେଲେବଲ୍ ଅଛେ, ବଟ୍ କେନ୍ତା କେନ୍ତା ଡ୍ରେସ୍ ମାନେ ନେବେ, କାଣା ନେବେ, ତ ସେନୁ ଦେଖିକିନା ଆସ୍ନୁ। ଆଉ କିଛିଟା ପସନ୍ଦ ବି ଆସ୍ଲା, ଆଉ କିଛିଟା ନାଇଁ ବି ଆସ୍ଲା। ତ ଏଇଟା ଆମେ ପଲେଇ ଆସିଥିନୁ ଷ୍ଟାଇଲ୍ ବଜାର, ଯେନ୍ଟା ଆମ ରାୟଗଡ଼ାରେ ହିଁ ଅଛେ। ତ ସବକରୁ ବହୁତ ଡିଫିକଲ୍ଟ କାମ ହେଲା ସପିଂ କରା। ଆମେ ବହୁତଟେ ଦୁକାନ ଦେଖିଥିସୁଁ, ଆଉ ମୁଇଁ କିଛିଟା ଦୁକାନରେ ନା ଭିଡ଼ିଓ ନି ବନାଇ। ତ ଚାଲନ୍, ଆମେ ଇ ତଲକେ ଯିମୁ ଏବେ, ଯେନ୍ଟା ମୁଇଁ ଦେଖଉଛେଁ ଆପଣମାନକେ, ଇଆଡ଼େ ଯିମୁ। ଆଉ ଇଆଡ଼ୁ କରିକିନା ହେନକେ ଯିବାର ଅଛେ ବୋଲିକିନା କହିଲେ ଆମର୍ bus stand, Rayagada bus stand cross କରିକିନା ଯିବାକେ ପଡ଼୍ସି। ତ ଦେଖନ୍, ଇଟା ଥିଲା ଆମର୍ ରାୟଗଡ଼ା ବସ୍ ଷ୍ଟାଣ୍ଡଟା। ଆଉ ଇଟା ଆମେ ବହୁତଟେ କାମ୍ ଥିଲା। ଆଉ କାଣା କହେସନ୍, ଦେଖନ୍, ଇଟା ଥିଲା, ବହୁତଟେ କାମ୍ ଥିଲା, ତ ବହୁତଟେ କାମ୍ ପ୍ଲସ୍ ନିକେ ସପିଂ କରବାରେ ନା ବହୁତ ଟାୟାର୍ଡ ହେଇଯାଇଥିନୁ। ଇଟା ଥିଲା ଆମର୍ ରାୟଗଡ଼ାର ହେଡ୍ କ୍ୱାର୍ଟର। ଆଉ ଆମର୍ କିଛି ବି ହେଲ୍ଥ ପ୍ରୋବ୍ଲେମ୍ ଥିଲେ ବେଲେ ନା ଏଇଟା ଆମେ ଇନକେ ଆଏସୁଁ। ଆଉ ଦେଖନ୍, ମୁଇଁ SBI ବ୍ୟାଙ୍କରେ ଏଇଟା କେତେ ସୁନ୍ଦର ଲାଇଟ୍ ଲଗେଇଥିସନ୍, ତ ମତେ ବହୁତ ପସନ୍ଦ ଆସିଥିସି, ତ ମୁଇଁ ଏଇଟା ଭିଡ଼ିଓ ବନେଇଥିସି। ତ ଚାଲନ୍, ଇଟା ଆଉ ଗୁଟେ ଦୋକାନ ଆସିଯାଇଛୁଁ, ଦେଖମା। ଆଉ ଇନ ବି ମୋର୍ ଦାଦାଙ୍କର୍ ଲାଗି ବୋଲିକିନା ବ୍ଲେଜର୍ ଦେଖୁଛୁଁ। ତ ମୋର୍ ଦାଦା ଏଇଟା ଟ୍ରାଏ କରୁଥିଲେ, ଦେଖନ୍ ତାଙ୍କର୍ ବ୍ଲେଜର୍। ଆଉ ଦେଖନ୍, ରାୟଗଡ଼ାରେ ନାଇଟ୍ ଭ୍ୟୁ ଇ ଟାଇପ୍ ଦେଖାଯାଏସି ଆଉ ବହୁତ ଭଲ୍ ଲାଗ୍ସି। ଦେଖନ୍, ରାୟଗଡ଼ା ଏରିଆ ହିଁ ବହୁତ ସୁନ୍ଦର ହେ। ଆଉ ଦେଖନ୍, ଏଇଟା ବହୁତ ସୁନ୍ଦର ଲାଗୁଛେ। ଆଉ ଦାଦା ଏଇଟା କାର୍ ଆନବାକେ ଯାଇଥିଲେ, ତ ଆମେ ଏଇଟା ଠିଆ ହେଇଛୁଁ, ସେମାନଙ୍କୁ ୱେଟ୍ କରୁଛୁଁ। ଆଉ ଆସ୍ଲା ପରେ ଏଇଟା ଆମେ ପଲେଇ ଆସିଛୁଁ ଆଉ ଗୋଟେ ଦୁକାନ ଯିବାର୍ ଲାଗି। ତ ଦେଖନ୍, କେତେ ପଣସ, ବହୁତ ସାରା ଅଟୋରେ ନଉଛନ୍। ଆଉ ପଣସ ତରକାରୀ କିଏ କିଏ ଖାଇସ ତ କମେଣ୍ଟ କରବ ପିଲେ। ଆଉ ଦେଖନ୍, ଆମେ ଟ୍ରେଣ୍ଡସ୍ ପଲେଇ ଆସିଥିସୁଁ। ତ ଇନ ବି ଆଉ ବି ଭଲ୍ ଭଲ୍ଟା ଥିସି, ତ ଇନକେ ବି ପଲେଇ ଆସିଛୁଁ। ଆଉ ଦେଖନ୍, ଇନ ବି ବହୁତ ଭଲ୍, କେତେଟା ଜିନିଷ୍ ଘିନ୍ମୁ, ଆଉ ଭଲ୍ ଲାଗଲେ ଘିନ୍ମୁ, ଆଉ ନାଇଁ ହେଲେ ନାଇଁ। ବଟ୍ ଯେନ୍ତା କରି ବି ମ୍ୟାରେଜ୍ର ସପିଂ ତ କରବା ହିଁ ପଡ଼ବା। ତ ଦେଖନ୍, ଆପଣମାନକେ ମୁଇଁ ଦେଖାମି ଆମର୍ ଆଉଟଫିଟ୍ ମ୍ୟାରେଜ୍ର କେନ୍ତା ଥିଲା, କାଣା ଥିଲା। ତ ଏଇଟା ଆମେ ସବୁ ସପିଂ କରିକିନା ଆମେ ପଲେଇ ଆସ୍ନୁ ଆମ ଘରକେ। ତ ଆଜିର ବ୍ଲଗ୍ ଏତେ ହିଁ ଥିଲା। ଆପଣମାନକେ ଯଦି ଭଲ୍ ଲାଗଲେ like, subscribe, share and comment କରବାଟା ନାଇଁ ଭୁଲବେ। ତ ଫାଇନାଲି ଏଇଟା ଆମେ ଆମ ଘରକେ ପଲେଇ ଆସିଥିନୁ ନ, ଆଉ ବହୁତ ଲେଟ୍ ହେଇଯାଇଥିଲା ନ ଆସୁ ଆସୁ। ତ ଦେଖନ୍, ଏଇଟା ଆମେ ପହଞ୍ଚି ଯାଇଥିନୁ ନ ଆମ ଘରକେ। ଆଉ ଏତେ।